ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଏଟା 2 ବଜିଥିଲା, 2, 2:30 ଏନ୍ତା ହେଇଥିଲା। ଆଉ ମତେ ଭୋକ୍ କରଲା, ଭାତ୍ ନା ଖାଇ ମୁଇଁ ଆଉ ଶିକାର ସୁକରିଟା ସକାଲେ ଭିଡ଼ିଓ ଛାଡ଼ିଥିଲି। ଆଉ ଏଟା ଇଭିନିଂର ଟାଇମ୍ରେ ଫେର୍ ଗୁଟେ ଭିଡ଼ିଓ ଛାଡ଼ି ଦଉଛେଁ। ଆଉ ଶିକାର ତୁନ୍ ହେଇଥିଲା ବେଲେ ମୁଇଁ ମୁଢ଼ି ଦୁରାଇଟା ଝୋଲ୍‌ଥି ସାନି କରି ଖାଏଲି। ଆଉ ଦେଖ ଭିଡ଼ିଓଟା କେନ୍ତା ଲାଗ୍ବା, ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରବ। ଆଉ କମେଣ୍ଟ ବକ୍ସରେ ଜରୁର ବତାବ ଆଜିର ରୁଟିନ୍ କେନ୍ତା ଲାଗ୍ଲା। ଆଉ ନା, ଏଟା ଶିକାରଥି ମୁଇଁ ଭାତ୍ ନାଇଁ ଖାଇ, ସବୁ ଭାତ୍ ଛାଡ଼ିଦେଲି ବିଲକୁଲ ବି। ମାନେ ନା ସକାଲୁ ମତେ କାଣା ହେଇଥିଲା, ପୁରା ଜର୍ ଜର୍ ହେଇକରି, ଦିହି ମୁଡ଼୍ ଦୁଖେଇ କରି ମୁଇଁ ବିଲକୁଲ ନା ଭଲ୍ ଲାଗୁଥାଇ, ତ ଭାତ୍ ଖାଏବାର୍ ଲାଗି ନା ମନ୍ ଲାଗ୍ଲା ବେଲେ ନାଇଁ ଖାଇ ଭାତ୍ ମୁଇଁ। ଆଉ ଏଇଟା ଚାଉଲ୍ ଆଉ ବିରି ଦୁରା ବୁତରେଇଛେଁ। ଆଉ ମୋର୍ ଶାଶ୍ ଛୁଆମାନେ ଖାଏବେ ଇହାଦେ ଇଭିନିଂରେ। ଆଉ ଝୁରି ତୁନ୍ ଭାତ୍ ବି ଖାଏଲେ ଛୁଆମାନେ। ତାପରେ ମୋର୍ ବେଟା କହୁଥିଲା ରୁଟି କରିଦିଅ କହୁଥିଲା, ହେଲେ ନା ମୁଇଁ ରୁଟି ନାଇଁ କରିନ ରୁଟି। ପିଠା ଲଗେଇଦେଲି, ଗୁଟେ ଗୁଟେ ଦେଲି ସମସ୍ତଙ୍କୁ, ଖାଏଲେ। ପିଆଜ୍ ବି ଦେଇ ଦେଇଛେଁ ଏଥି, ଅଦା ମିର୍ଚା ଟିକେ ଦେଇଛେଁ। ଆଉ ଏଟା ପିଠା ବନାଲି, ତାର୍ ପରେ ଏଟା ଭାତ୍ ରନ୍ଧା ହେଇଛେ, ତାର୍ ପରେ ଝୁରି ତୁନ୍ ବି ଅଛେ। ତୁନ୍‌ଟା ମୁଇଁ ଦେଖେଇ ନାଇଁ ପାରଲିନ, ବାଲ୍ଟିନ୍ ଢପା ହେଇଯାଇଥିଲା, ଆଉ ସେଥି ନା ସେଟା ଜଙ୍କା ହେଇଥିଲା, ସିଲପାଟେ ଜାଙ୍କି ଦେଇଥିଲେ, ବିଲେଇ ଖାଇ ଦଉଛେ। ଜାଣା ବି ରଖିଥିବ ବେଲେ ଆସିକରି ବିଲେଇ ଖାଇ ଦଉଛେ, କେତେବେଲେ ପଲେଇ ଆଉଛେ, ସୋର୍ ବି ନାଇଁ ମିଲବାର୍ ପୁରା। ଆଉ ଏଟା ଏନ୍ତା ଢାପି କରି ରଖିଦେଇଛନ୍ ଗଞ୍ଜରେ, ଆଉ ସିଲପାଟେ ଢାପି ଦେଇଛନ୍। ତାର୍ ପରେ ଏଟା ଇଭିନିଂରେ ଏଟା ମୋର୍ ହଜବେଣ୍ଡ ଆନିଦେଇଥିଲେ। ବହୁତ ଦିନୁ ମୋର୍ ଇଚ୍ଛା ଥିଲା ଗୁପଚୁପ୍ ଟିକେ ଖାଇବାର୍ ଲାଗି, ଏନା ଉପାସ ବାହାର କରି କରି କେବେ ବି ଖାଇ ନାଇଁ ପାରୁଥାଇ, ତ ଆଜିକା ଆନି ଦେଇଛନ୍ ଘିନି କରି, ଆଉ ମୁଇଁ ଖାଉଛେଁ। ଏନା ଖାଇ ନାଇଁ ପାରଲି ଜହଟେ, ଜଲାଲା ବହୁତେ, ମୁଇଁ ମିର୍ଚା ଖାଇ ନାଇଁ ପାରେ। ମୋର୍ ଛୁଆମାନେ ବି ଖାଏଲେ, ଆଉ ମୋର୍ ହଜବେଣ୍ଡ ବି ଦୁଇ ଚାରିଟା ଖାଏଲେ, ଛୁଆମାନେ ବି ଦୁଇ ଚାରିଟା ଲେଖା ଏନ୍ତା ଖାଏଲେ, ଆଉ ମୁଇଁ ଖାଏଲି। ଆଉ ବହୁତ ଜଲୁଥିଲା, ମୁଇଁ ଖାଇ ନାଇଁ ପାରୁଥାଇ, ପୁରା 15 ମିନିଟ୍ ତକ୍ ପୁରା ବସି ରହିଗଲି ପାଏନ୍ ପିଇ କରି। କେନ୍ତା ଯେ ମୁଇଁ ଜଲା ପୁଡ଼ା ଟିକେ ଖାଇ ନାଇଁ ପାରେ, ଭଲ୍ ନାଇଁ ଲାଗେ ମତେ। ପୁରା ରହି ତ ନାଇଁ ହୁଏ, ଆଖିର୍ ପାଏନ୍ ପୁରା ବାହାରି ଯାଏସି, ଏତ୍କି ଜଲୁଥିଲା ପୁରା ପାଏନ୍‌ଟା। ବେଲେ ଭଲ୍ ନାଇଁ ଲାଗ୍ଲା ଖାଏବାର୍ ଲାଗି, ବହୁତ ଇଚ୍ଛା ଥିଲା, ହେଲେ ନା ଭଲ୍ ନାଇଁ ଲାଗ୍ଲା। ଠେଲାଥି ଖାଏଲେ ଯେନ୍ତା ଲାଗ୍ସି, ଘରେ ଖାଏବ ବେଲେ ହେନ୍ତା ନାଇଁ ଭଲ୍ ଲାଗେ। ଆଉ ଠେଲାରେ ଖାଏବ ବେଲେ 40-50 ଟଙ୍କାର ବି ମୁଇଁ ଖାଇଦେସି। ଆଉ ଖାଏଲି, ସଉକ୍ ଥିଲା ଯେ ଗୁପଚୁପ୍‌ଟା। କେନ୍ତା ଲାଗଲା ଗୁପଚୁପ୍‌ର ପାର୍ଟି, କମେଣ୍ଟ ବକ୍ସରେ ବତାବ ମତେ। ଆଉ ସକାଲର୍ ଭିଡ଼ିଓ ମାନେ ମୋର୍ କାଣା ହେଲା ଯେ ଲକ୍ ହେଇଯାଉଛେ କମେଣ୍ଟ ବକ୍ସଟା। ଦୁଇ ଚାର୍ଟା କେତେ ପାଞ୍ଚଟା ହେଲାନ ଭିଡ଼ିଓ ଯେ ଛାଡୁଛେଁ, 4-5 ଦିନ ହେଲାନ ଲକ୍ ହେଇଯାଉଛେ। କାଣା ସେଟା ପ୍ରୋବ୍ଲେମ୍ ଏ ଯେ କେ କେ ଜାଣିଛ ବେଲେ ବତାବ, ମୁଇଁ ତ ନାଇଁ ଜାନି। ଆଉ ଏଟା ଗୁପଚୁପ୍‌ର ପାର୍ଟି ସନ୍ଧ୍ୟାରେ। ଦେଖ ଭିଡ଼ିଓଟା।